ନମସ୍କାର, ନମସ୍କାର। ମୁଇଁ ହାର୍ଦ୍ଦିକ ରାଠୋର। ଆଉ ମୁଇଁ ଆପଣଙ୍କୁ ଶିଖାମି କି ଗାଈର ରସି କେନ୍ତା ବନାଯାଏସି। ଏ ରସି ଅଛେ 8 ମିଟର। ଟୋଟାଲ ରସି ଅଛେ 8 ମିଟର। ଏଟା ଯୋଡ଼େ ପାଇପ୍ ଅଛେ। ଏଟା ରସି କେନ୍ତା ବନା ହେବା, ମୁଇଁ ଆପଣଙ୍କୁ ବତଉଛେ। ପହଲା ପାଇପ୍ ଦୁଇଟାକେ ରସି ଥି ପସେଇ ଦେମା। ଦୁହି ରସି ପଶିଗଲା ପରେ ଆମେ ଦୁହି ମୁଡ଼କେ ଧରିଦେମା। ଏଇଟା ପକାମା ଫାର୍ଷ୍ଟ ଷ୍ଟେପ୍। ଏଟା ଉଠି ପଡ଼ଲା। ତାପରେ ଏଟାକେ ଆମେ ହାତେ ମାପମା। ହାତେ। ଆମର ଗାଈ ଯେନ୍ ହିସାବେ ବଡ଼ ତାର୍ ମୁହଁ ଥିବା, ଛୋଟ ବଡ଼ କରିପାରମା ଏଟା, ଠିକ୍ ଅଛେ? ଫାର୍ଷ୍ଟ, ତାପରେ ଏନ୍ତା କରି ଧରମା, ଏନ୍ତା ଧରମା। ଯେନ୍ ଆଡ଼େ ଲମ୍ବା ଅଛେ, ସେଆଡ଼େ ରସିକେ ଖିଚମା। ଏତ୍କି। ଯେନ୍ ରସି ଲମ୍ବା ଥିଲା, ସେଆଡ଼େ ରସିକେ ଖିଚଲି ଏତ୍କି। ଠିକ୍ ଅଛେ। ତାପରେ ଏ ରସି ଯେନ୍ଟା ଗଣ୍ଠି ମରା ହେଇଛେ, ତାକେ ଅଙ୍ଗୁଠା ଉପରୁ ଆଣିକିରି ଇ ଜାଗାରେ ଦେଲି, ଯେନ୍ ଗ୍ୟାପ୍ ଅଛେ। ଠିକ୍ ଅଛେ। ତାପରେ ଇ ଛୋଟ ରସିକେ, ଏଟା ଅଛେ ଏତ୍କି କାଣେର, ଯେନ୍ ଲମ୍ବା ରସି ଥିଲା, ଯେନ୍ ଲମ୍ବା ରସି, ତାକେ ଇ ଅଙ୍ଗୁଠା ଉପର ଥି ଦିଆଗଲା। ତାପରେ ଛୋଟ ରସି ଯେନ୍ ଛଡ଼ା ହେଇଥିଲା, ତାକେ ଅଙ୍ଗୁଠା ଜାଗାରେ ତାକେ ପସେଇ ଦେମା। ଚାରିଆଡ଼େ ଖିଚି ଦେଲେ ଏଟା ଆମର ପହଲା ଗଣ୍ଠିଟା ହେଇଗଲା। ଗଣ୍ଠିଟା ଏଟା ଏନ୍ତା ତିନ୍ କୁଣିଆ ଜଣା ପଡ଼ବା, ସୁନ୍ଦର ଦିଖବା, ବାଜେନି ଗାଈକେ। ଫାର୍ଷ୍ଟ ଷ୍ଟେପ୍ ହେଲା। ତାପରେ ଏ ଆମର ପାଇପ୍‌କେ ପାଖେ ଆନି ପାରମା। ଆପଣ ଚାହିଁଲେ ପାଇପ୍ ଦେଇ ପାରବେ, ବିନା ପାଇପ୍‌ରେ ବି ହେଇପାରବା। ପାଇପ୍ ଦେଲେ ଟିକେ ଗାଈକେ କଷ୍ଟ କମ୍ ହେସି, ହେଲା। ତାପରେ ଏ ଯେନ୍ ଗଣ୍ଠି ଅଛି, ଏଇଟା ଇଆଡ଼େ ଏନ୍ତା ଥିବା, ଏନ୍ତା ଗଣ୍ଠିର ଖାଲଟା ଏନ୍ତା ଥିବା, ଠିକ୍ ଅଛି। ତାପରେ ଫେର୍ ଆମେ ଗଣ୍ଠି ପକାମା। ତାପରେ ଫେର୍ ଏନ୍ତା ଧରମା, ଲମ୍ବା ଆଡ଼ଟା, ଫେର୍ ଏନ୍ତା କରି ଧରମା। ଆଉ ଫେର୍ ଯେନ୍ଟା ଏଇଟା ମଝିରୁ ଏଇଟା ଲମ୍ବା ଆଡ଼ୁ ଖିଚମା। ଏଇଟା ଖିଚମା ଆମେ ଟିକେ ଲମ୍ବା, ଟିକେ ଲମ୍ବା ବୋଇଲେ ଏଇଟା ଯେତ୍କି ଲମ୍ବା ଥିଲା, ଇତାର ବରାବର କର୍ମା ତାକେ। ଠିକ୍ ଅଛି। ଏଇଟା ହେଲା। ତାପରେ ଏଇ ଲମ୍ବାଟାକେ ଅଙ୍ଗୁଠା ଉପରୁ ଆନିକିରି ଫେର୍ ଏଇ ଜାଗାରେ ବସେଇଦେମା। ଲମ୍ବାଟାକେ ଅଙ୍ଗୁଠା ଉପରୁ ଆନିକିରି ଇନୁ ଫେର୍ ଫସେଇଦେମା। ଫେର୍ ଏଇଟା ଯେନ୍ ବନା ହେଇଥିଲା, ଇଟାକେ ଆମେ ଏନ୍ତା କରିକିରି କରିଦେମା ଅଙ୍ଗୁଠା ଆଉ ତାର୍ ମଝିରେ। ଫେର୍ ଇଟା ଯେନ୍ ଛୋଟଟା ଯେନ୍ ଥିଲା, ଇଟାକେ ଅଙ୍ଗୁଠା ଭିତରେ ପସେଇଦେମା। ଏଟା ହେଇଗଲା ଆମର ଗଣ୍ଠିଟା ରେଡି। ଏଟା ଏନ୍ତା ବନ୍ଧା ହେବା, ଏଟା ଆସବା ଲମ୍ବାଟା ଛୋଟର ମଝିଥି ପଲେଇ ଯିବା। ଏଟା ଗାଈର ମୁହଁ ଲାଗିଗଲା, ଗାଈ ଏଥି କଣ୍ଟ୍ରୋଲରେ ରହେସି। Thank you.